ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଉ ଆଏଜ୍ ଆପଣଙ୍କର ସାମ୍ନାଥି ଫେର୍ ଆଇଛେଁ କିଛି ସୂଚନା ନେଇକରି, କିଛି ଖବର ନେଇକରି। ଆପଣମାନେ ଜାଣିଛନ୍ ଯେନ୍ତା କି 2024 ସାଧାରଣ ନିର୍ବାଚନ ଚାଲିଛେ। ଆଉ ଆମର ଇଆଡ଼େ ମାନେ ଓଡ଼ିଶାରେ ମାନେ ଉଭୟ ଲୋକସଭା ଆଉ ବିଧାନସଭା ନିର୍ବାଚନ ହଉଛେ। ଆଉ ଆପଣମାନେ ଯେନ୍ତା କହେଲେ ଯେ ଆମର ଇନେ ବିକଳ୍ପ ନିନ ସୁନ୍ଦରଗଡ଼େ, ଯେ ଖାଲି ଚିରାଚରିତ ରାଜନୈତିକ ଦଲର ଲୋକମାନେ ଉଠୁଛନ୍ ଆଉ ପ୍ରାର୍ଥୀ ହଉଛନ୍, ହେଥିଲାଗି ଆମେ ବାଧ୍ୟ ହେଇକରି ତାଙ୍କେ ଭୋଟ ଦଉଛୁଁ ୟା ନୋଟାରେ ଭୋଟ ଦଉଛୁଁ ଯେତେବେଲେ କହେଲେ ଆପଣମାନେ, ମୁଇଁ ସେତେବେଲେ ବିକଳ୍ପ ହିସାବରେ ନାମାଙ୍କନ ପତ୍ର ଦାଖଲ କରବି କହିକରି କହେଲି। ଆଉ ଗତ 29 ତାରିଖରେ ମୁଇଁ ସ୍ୱାଧୀନ ପ୍ରାର୍ଥୀ ହିସାବରେ ସୁନ୍ଦରଗଡ଼ ସଦର ବିଧାନସଭା ନିର୍ବାଚନ ମଣ୍ଡଳୀନୁ ପ୍ରାର୍ଥୀପତ୍ର ଦାଖିଲ କରିଛେଁ। ଦର୍ଶକ ବନ୍ଧୁ, ଯେନ୍ତା ମୁଇଁ କହେଲି, ମୋର୍ ନାଁ ହଉଛେ ଦେବେନ୍ଦ୍ର କୁମାର ଭିତ୍ରିଆ, ମୋର୍ ଘର୍ ହଉଛେ ସୁନ୍ଦରଗଡ଼ ପୌରପାଳିକାର ୱାର୍ଡ ନମ୍ବର 5ର ସୁନାରୀପଡ଼ାରେ। ଦର୍ଶକ ବନ୍ଧୁ, ମୁଇଁ ସବୁବେଲେ ମୋର୍ ଫୋନ୍ ନମ୍ବର ବି ତଲେ ସ୍କ୍ରୋଲିଂ ହଉଛେ ଭିଡ଼ିଓ ତଲେ, ଆପଣମାନେ ସେନୁ ମତେ ଯୋଗାଯୋଗ କରିପାରବେ। ୟା ମାନେ ଯେନ୍ତା ଗତ କିଛି ବରଷ ହେଲାନ ମୁଇଁ ଆପଣଙ୍କର ସାମ୍ନାଥି ଆସୁଛେ ଯେବେନୁ ସାମ୍ବାଦିକ ହେଲି, ଆଉ କହୁଛେଁ ବି, ଆପଣଙ୍କୁ ଅନୁରୋଧ କରୁଛେଁ, ଯାହା ସୁବିଧା ଅସୁବିଧା ଆପଣମାନଙ୍କର ନେ ଅଛେ, ନିଶ୍ଚିତ ଭାବରେ ଆପଣମାନେ ମୋର୍ ସାଙ୍ଗେ ସେୟାର କରୁନ୍, ଆମେ ମିଶିକରି ସେ ତାର୍ ସମାଧାନ କର୍ମା, ୟା ସେଟାକେ ଆପଣଙ୍କର ପ୍ରଶାସନ ସାମ୍ନାରେ ଆନମା, ସରକାର ସାମ୍ନାଥି ଆନମା, ଆଉ ସେ ତାର୍ ସମାଧାନର ବାଟ ଖୋଜମା। ବହୁତ ସମୟରେ ଆପଣମାନେ ଯୋଗାଯୋଗ ବି କରିଛନ୍। ନିଶ୍ଚିତ ଭାବରେ ଆପଣଙ୍କର ଭରସା ଆଉ ସମର୍ଥନ ପାଇକରି ଆଉ ଆପଣଙ୍କର ସଜେସନ୍ ନେଇକରି ମୁଇଁ ନିର୍ବାଚନରେ ଅବତୀର୍ଣ୍ଣ ହେଇଛେଁ, ଯେନ୍ତା ବିଧାୟକ ରୂପରେ ମୁଇଁ ପ୍ରାର୍ଥୀ ହେଇଛେଁ। ଆଉ ଏଖେନ୍ ଆପଣଙ୍କର ଦାୟିତ୍ୱ ରହେଲା ଯେ ଆପଣମାନେ ମତେ ସମର୍ଥନ କରିକରି ଜିତାବେ କହିକରି। ଯେନ୍ତା ତାର୍ ବାଦ ମୁଇଁ ଆପଣକେ କହେଲି ଯେ ମତେ ମାଠିଆ ଚିହ୍ନ ମିଲିଛେ କହିକରି। ଆଉ ମାଠିଆର ଉପକାରିତା ମୁଇଁ କାଣା ବୁଝାବି ଆପଣମାନକେ? ଖରା ମାସେ ଭାବୁନ୍, ବିନା ମାଠିଆର ପାଏନ୍ ପିଇକରି ଖରା ମାସଟା କେନ୍ତା ସରବା କାଏଁ? ନିଶ୍ଚିତ ଭାବରେ ଯେହେତୁ ଆମର୍ ମାଠିଆର ଉପକାରିତା ଅଛେ, ନିଶ୍ଚିତ ଭାବରେ ସାଗର ମନ୍ଥନ ହେଲା ବେଲେ ବି ମାଠିଆରେ ଆପଣଙ୍କର ବାହାରଲା ଆପଣଙ୍କର ଅମୃତ। ଏଖେନ୍ ସେ ଟାଇମ୍ ପଲେଇ ଆଇଛେ ଦର୍ଶକ ବନ୍ଧୁ, ଯେ ଆମେ ମାଠିଆ ଚିହ୍ନାରେ ମାନେ ବିପୁଳ ମାତ୍ରାରେ ଭୋଟ ଦେମା ଆଗାମୀ ନିର୍ବାଚନ 20 ତାରିଖ ଦିନ। ଆଉ ମତେ ମାନେ ଆପଣମାନେ ଯଦି ନିର୍ବାଚିତ କରବେ ମାଠିଆ ଚିହ୍ନାରେ ଭୋଟ ଦେଇକରି, ନିଶ୍ଚିତ ଭାବରେ ଆପଣ ଆଉ ମୁଇଁ ମିଶିକରି ସୁନ୍ଦରଗଡ଼ ଲାଗି ପରିବର୍ତ୍ତନ ଆନମା। ଯେନ୍ ବିକାଶଟା ଥମି ଯାଇଛେ ଗତ 15 ବରଷ ହେଲାନ, ଯେନ୍ତା ମାନେ ଆମର୍ ପ୍ରିୟ ଦଦା ଆମର୍ ଯୋଗେଶ ସିଂ ବିଧାୟକ ଥିଲେ 10 ବରଷ, ଆମର୍ କୁସୁମ ଟେଟେ ବହୁ ସେ ବି 10 ବରଷ, ସରି, 5 ବରଷ ବିଧାୟକ ଥିଲେ। କିନ୍ତୁ ଯେନ୍ 15 ବରଷ ଯୋଗେଶ ସିଂର 10 ବରଷ ଆଉ କୁସୁମ ଟେଟେର 5 ବରଷ, ଯେନ୍ ଟୋଟାଲ 15 ବରଷ ଆମର୍ ଯେନ୍ ବିକାଶଟା ଥମି ଯାଇଛେ, ନିଶ୍ଚିତ ଭାବରେ ତାର୍ ଭୁକ୍ତଭୋଗୀ ଆମକେ ସୁନ୍ଦରଗଡ଼ବାସୀକେ ହେଇକେ ଯେ ପଡୁଛେ। ଆମର୍ ଲୋକକେ ଦାଦନ ଖଟି କାଜେ ବାହାରକେ ଯାଇକେ ଯେ ପଡୁଛେ, ଆମର୍ ଲୋକ୍ ବିସ୍ଥାପନ ସମସ୍ୟା ଭୋଗୁଛନ୍ ଦର୍ଶକ ବନ୍ଧୁ। ଆଉ ଆମର୍ ଯୁବପିଢ଼ି ବିନା ଚାକିରିର ଏଣେ ତେଣେ ବୁଲୁଛେ, ଆଉ ବିଭିନ୍ନ ରାଜନୈତିକ ଦଲର ଝଣ୍ଡା ଧରବାର୍ ଲାଗି ମଜବୁର ହଉଛେ ଦର୍ଶକ ବନ୍ଧୁ। କାଏଁଯେ କି ରାଜନୈତିକ ଦଲ୍ ମାନେ ତାଙ୍କେ କହୁଛନ୍ ଯେ ଆମେ ଆପଣକେ ଠିକା ଦେମୁ, ହେ ଠିକା ଚକ୍କରଥି ତାଙ୍କର ଜୀବନକେ ସାରି ଦଉଛନ୍ ଯୁବପିଢ଼ି। ଦର୍ଶକ ବନ୍ଧୁ, କାଏଲ୍ ଆପଣମାନେ ଦେଖିଥିବେ ଯେନ୍ତା କି ଆମର୍ ମାନ୍ୟବର ଇଏ ପାଣ୍ଡିଆନ ଆଜ୍ଞା ଆସିଥିଲେ, ନିଶ୍ଚିତ ଭାବରେ 5Tର ଅଧ୍ୟକ୍ଷ, ଏଖେନ୍ ସରକାରର ପ୍ରଚାର ବି କରୁଛନ୍। କିନ୍ତୁ ଗୁଟେ କଥା କହିକେ ଯିବି ଦର୍ଶକ ବନ୍ଧୁ, ଯେ ଭାବୁନ୍, ଆମର ବିଜେଡି ସରକାରରେ, ବିଜେଡି ସରକାର ଓଡ଼ିଶାରେ ଅଛେ, ଆଉ ବିଜେଡି ଦଲରେ ଭାବୁନ୍ ଏଖେନ୍ ଗୁଟେ ଭଲ୍ ନେତା ନିନ, ପ୍ରଚାରକ ନିନ, ଯେନ୍ କି ପାର୍ଟି ସପକ୍ଷରେ ପ୍ରଚାର କରବା। ଭାବୁନ୍ ବିଜେଡିରେ ନେତାର ଅଭାବ, ଯେ ଲାଷ୍ଟକେ ପାଣ୍ଡିଆନ ଆଜ୍ଞାକେ ମାନେ ଚାକିରି ଛାଡ଼ିକିରି ବିଜେଡିକେ ନେତୃତ୍ୱ ଦେଇକେ ଯେ ଆସିକେ ଯେ ପଡ଼ଲା ଦର୍ଶକ ବନ୍ଧୁ। କେନ୍ସେ ଆମର ଓଡ଼ିଶାଥି ନେତା ନିନ। ନିଶ୍ଚିତ ଭାବରେ ପାଣ୍ଡିଆନ ଆଜ୍ଞା ଦୁସରା ରାଜ୍ୟନୁ ଆସିଛନ୍, ଆମର ଇନେ ଚାକିରି କରୁଛନ୍ ଆଉ ତାଙ୍କର ସେବା କାର୍ଯ୍ୟ ଯୋଗଉଛନ୍, ଇଟା ସତ୍ କଥା ଏ, ସେ ଭଲ୍ ଲୋକ୍। କିନ୍ତୁ ଭାବୁନ୍ ତ ଆମର ଓଡ଼ିଶା ମାଏଟ୍ ଥି କାଏଁ ନେତା ନିନ କାଏଁ? ଦର୍ଶକ ବନ୍ଧୁ, ଭାବୁନ୍ ବିଜେଡି ଇଟା କାଣା କହିକେ ଯେ ଚାହୁଁଛେ। ଭାବୁନ୍ ଯେନ୍ତା କି ସମସ୍ତେ ଯଦି ଚୁପ୍ ରହେଲେ, ଯେନ୍ତା ସମ୍ବଲପୁରର କଥା ଆମେ ଯଦି ନେମା, ଆପଣ ଚିନ୍ତା କରୁନ୍, ସମ୍ବଲପୁରେ ଯେନ୍ତା ସମ୍ବଲପୁରର ଅସ୍ମିତା କଥା କହେସୁଁ ଆମେ, ସମ୍ବଲପୁରିଆ କଥା କହେସୁଁ, ପଶ୍ଚିମ ଓଡ଼ିଶା କହେଲେ ସମ୍ବଲପୁରକେ ବୁଝା ଯାଉଛେ। କିନ୍ତୁ ଦେଖୁନ୍, ସେନେ ବାହାରିଆ ଏମପି କ୍ୟାଣ୍ଡିଡେଟ୍ ଦେଇ ଦିଆଗଲା, କିନ୍ତୁ ସମସ୍ତେ ଚୁପ୍ ରହେଲେ। ସମ୍ବଲପୁର ଜିଲ୍ଲାର କାହାକେ ଗୁଟେ କ୍ୟାଣ୍ଡିଡେଟ୍ କରାଯାଇଥିଲେ ଭଲ୍ ହେଇଥିତା କି ନାଇଁ? ଭାବୁନ୍, ଯେନ୍ ପ୍ରମୁଖ ଦଲ୍ ମାନେ ବାହାରିଆ କ୍ୟାଣ୍ଡିଡେଟ୍ ଦେଇଦେଲେ। ନିଶ୍ଚିତ ଭାବରେ ଦୁଃଖର ବିଷୟ, ଯଦି ଆମେ ଚୁପ୍ ରହେମା ସୁନ୍ଦରଗଡ଼େ, ଆଗାମୀ ଦିନ ଥି ଇନେ ଯେନ୍ ପ୍ରମୁଖ ଦଲ୍ ମାନେ ଅଛନ୍, ସେମାନେ ଇମ୍ପୋର୍ଟ କରିକିରି ନେତା ଆନବେ ଆଉ କହେବେ ଯେ ଆମକେ ସେମାନେ ବିଧାୟକ ରୂପରେ ଇମାନକେ ନିର୍ବାଚିତ କର କି ଆପଣ ସାଂସଦ ରୂପରେ ଇମାନକେ ନିର୍ବାଚିତ କର କହିକିରି। ନିଶ୍ଚିତ ଭାବରେ ସମ୍ବଲପୁର ଥି ଯେନ୍ତା ହେଲା, ସେଟା ଗୁଟେ ପାଇଲଟ ପ୍ରୋଜେକ୍ଟ ବିଭିନ୍ନ ଦଲ୍ ଚାଲୁ କରିଛନ୍। ଆଗାମୀ ଦିନ ଥି, ଆଗାମୀ ବରଷ ଥି, ଆଗାମୀ ନିର୍ବାଚନ ଥି ସୁନ୍ଦରଗଡ଼େ ନି ହେବା କହିକିରି ସେଟା କିଏ କହେବା? ଆପଣ ନିଶ୍ଚିତ ଭାବରେ ଦେଖୁଥିବେ, ଯେନ୍ତା କି ଆମେ ଷ୍ଟାର୍ଟିଂରେ ପ୍ରତିଶ୍ରୁତି ଯେ ଆମେ ବିଜୁଲି ବିଲ୍‌ରେ ରିହାତି ଦେମା କହିକିରି। ନିଶ୍ଚିତ ଭାବରେ ସେଟା ଦେଖିକିରି ଏଖେନ୍ ବିଜେଡି ଦଲ୍ ଆମେ ପୁରାପୁରି ଫ୍ରି କର୍ମୁ କହୁଛନ୍। ପୁରାପୁରି ତ ନୁହେଁ, 100 ୟୁନିଟ୍ ଯାଏ ଫ୍ରି କରବେ କହୁଛନ୍, କିନ୍ତୁ 100 ୟୁନିଟ୍ ଉପରେ ହିଁ ସମସ୍ତଙ୍କର ବିଜୁଲି ବିଲ୍ ଆଏବା। ମୁଇଁ ତ ହେତ୍କି ନିଶ୍ଚିତ ଜାଣିଛେ, ଆପଣଙ୍କର ସେଟା ଲାଘବ ନୁହେଁ। କିନ୍ତୁ ଇନେ ଯଦି ପାଣ୍ଡିଆନ ଆଜ୍ଞା କାଏଲ୍ ଆସ୍ଲେ, ଯଦି କହେତେ ଯେ ଆମେ ଇନର୍ ବିସ୍ଥାପିତ ସମସ୍ୟା ଉପରେ ଆମେ ସମାଧାନର ବାଟ ଖୋଜ୍ମୁ, ଆମେ ଇନର୍ ବେକାରୀ ସମସ୍ୟା ଯେନ୍ ଅଛେ ତାକେ କେନ୍ତା ଦୂର ହେବା ତାର୍ ଉପରେ ଧ୍ୟାନ ଦେମୁ, ଆଉ ବିଶେଷ କରି ଡିଏମ୍ଏଫ୍‌ରେ ଯେତ୍କି ନିଯୁକ୍ତି ତିଆରି ହଉଛେ, ସେ ନିଯୁକ୍ତିରେ ଆମେ ଇନର୍ ସ୍ଥାନୀୟ ଲୋକକେ ଅଗ୍ରାଧିକାର ଦେମୁ କହିକିରି ଯଦି କହିଥିତେ, ନିଶ୍ଚିତ ଭାବରେ ଆମକେ ବହୁତ ଭଲ୍ ଲାଗିଥିତା। କିନ୍ତୁ ସେ ସବୁ ପ୍ରତିଶ୍ରୁତି ତ ନି ଦେଲେ, ବିଭିନ୍ନ ପ୍ରତିଶ୍ରୁତି ଦେଇଛନ୍, ସତ୍ କଥା ଏ। କିନ୍ତୁ ଆପଣମାନେ ସୁନ୍ଦରଗଡ଼ିଆ ହିସାବରେ ଚେତି ଯାଉନ୍ ଦର୍ଶକ ବନ୍ଧୁ, ଯେ ଆପଣମାନେ କାହାକେ ଭୋଟ ଦେବେ। ଭାବୁନ୍, ଯେନ୍ ଦଲ୍ ଥି ନେତା ନିନ, ସେମାନେ ବାହାରୁ ନେତା ଆନୁଛନ୍, ସେ ଦଲ୍‌କେ ଭୋଟ ଦେବେ କାଁ? ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ଆଉ ବିଜେପିର କଥା ତ ଛାଡ଼ି ଦଉନ୍ ଦର୍ଶକ ବନ୍ଧୁ, ଆମର୍ ଯେନ୍ 15 ବରଷ, 15 ବରଷ ଆମକେ କାଣା ମିଲିଛେ ଭାବୁନ୍। ଇ ଯେନ୍ ବିଜେଡି ଆଉ ବିଜେପିର ନେତାମାନେ ଆମକେ କାଣା ଦେଇଛନ୍, ସୁନ୍ଦରଗଡ଼ ଲାଗି କାଣା କରିଛନ୍? ବେକାରୀ ସମସ୍ୟା ହୁ ହୁ ହେଇକିରି ବଢ଼ିଛେ, ବିସ୍ଥାପନ ସମସ୍ୟାର ସମାଧାନ ନିନ। ଭାବୁନ୍, ଦାଦନ ଖଟି କାଜେ ଆମର୍ ଲୋକ୍ ବାହାରକେ ଯାଉଛନ୍। ନିଶ୍ଚିତ ଭାବରେ ଆପଣମାନେ ଯେନ୍‌ମାନେ ପଢ଼ା ଲିଖା ଅଛନ୍, ଯେନ୍‌ମାନେ ବୁଝୁଛନ୍ କଥା, ସେମାନେ ଚିନ୍ତା କରୁନ୍ ଯେ କେନ୍ତା ଗରିବ ଲୋକ୍ ଇନେ କମେଇ ଖାଇକେ ନି ପାରବାର୍, ଦୁସରା ରାଜ୍ୟକେ ଯାଉଛେ ଦାଦନ ଖଟି କାଜେ, ଦୁସରା ଜିଲ୍ଲାକେ ଯାଉଛେ ଦାଦନ ଖଟି କାଜେ। କିନ୍ତୁ ଦୁସରା ଜିଲ୍ଲା, ଦୁସରା ରାଜ୍ୟର ଲୋକ୍ ଆସିକିରି ଇନେ ଡିଏମ୍ଏଫ୍‌ରେ ଯେନ୍ ନିଯୁକ୍ତି ବାହାରିଛେ, ସେନେ ନିଯୁକ୍ତି ପାଇକିରି ଚାକିରି କରୁଛନ୍, ହଜାର ହଜାର ଟଙ୍କା ଦରମା ନଉଛନ୍। କିନ୍ତୁ ଯାହାର ହକ୍ ଡିଏମ୍ଏଫ୍ ପଏସା ଥି, ସେ ଲୋକ୍ ଯାଉଛେ ଦାଦନ ଖଟି କାଜେ ବାହାରକେ। ଭାବୁନ୍, ଚିନ୍ତା କରୁନ୍, ଇ ନେତାମାନେ ବିଗତ 15 ବରଷ ଥି ଆମକେ କାଁ ଅବସ୍ଥା ଥି ପହଞ୍ଚେଇ ଦେଇଛନ୍। ଦର୍ଶକ ବନ୍ଧୁ, ବହୁତ ଲୋକ୍ ବହୁତ କଥା କହେବେ। ବିଜେଡି ବାଲେ କହୁଛନ୍ ଯେ କୁସୁମ ଟେଟେ 5 ବରଷ ଥି କାଣା କରଲେ, ତାର୍ ଲେଖା ଜୋଖା ଦେବାର୍ କଥା। ବିଜେପି ବାଲେ କହୁଛନ୍ ଯେ ଯେତେବେଲେ ବିଧାୟକ ମହୋଦୟ ଥିଲେ, ଯୋଗେଶ ସିଂ, ସେତେବେଲେ କାଣା କରଲେ 10 ବରଷ, ସେଟାର୍ ଲେଖା ଜୋଖା ଦିଅ କହିକିରି। କିନ୍ତୁ ମୁଇଁ କହେବି ସୁନ୍ଦରଗଡ଼ବାସୀଙ୍କର ତରଫରୁ ଯେ ଆପଣ ଦୁହି ଜଣ ତ ବିଧାୟକ ଥିଲେ, କିଏ 10 ବରଷ, କିଏ 5 ବରଷ, ଗତ 15 ବରଷ ଆପଣମାନେ କରଲେ କାଣା ସୁନ୍ଦରଗଡ଼ ଲାଗି? ଆଏଜ୍ ପେପର ଥି ବାହାରିଛେ, ଦେଖୁଥିବେ, ବିଜଲି ବନ୍ଦର କଥା ବାହାରିଛେ। 4 ବରଷ ହେଲାନ ସେଟା ନିର୍ମାଣାଧୀନ ଅଛେ, ତାର୍ ପୁନରୁଦ୍ଧାର ଚାଲିଛେ, କେଭେ ସେଟା ସରବା, ସେଟା କ୍ୱେଶ୍ଚନ୍ ପଚରା ଯାଇଛେ। କିନ୍ତୁ ଇଟା ଉଭୟ ଯୋଗେଶ ସିଂ ଲାଗି ବି କ୍ୱେଶ୍ଚନ୍ ଆଏ, ଉଭୟ ଆପଣଙ୍କର କୁସୁମ ଟେଟେ ଲାଗି ବି ଆଏ କ୍ୱେଶ୍ଚନ୍। କାଏଁଯେ କି କୁସୁମ ଟେଟେ ବିଧାୟକ ଥିଲେ 5 ବରଷ, ଆଉ ଯୋଗେଶ ସିଂ ଯେନ୍ ପାର୍ଟି ଥି ଥିଲେ, ସେ ପାର୍ଟି ବିଗତ 20 ବରଷ ନୁ ଉର୍ଦ୍ଧ୍ୱ ହେଲାନ ସରକାର ଥି ଅଛେ, ମାନେ ବିଜେଡି। ହେଲେ ବି ଇ ପ୍ରକାର ଚାଲିଛେ ଉନ୍ନତିକରଣ କାର୍ଯ୍ୟ। ଚିନ୍ତା କରୁନ୍ ଯେ ଆପଣ ବିଜେଡି ବିଜେପିକେ ଭୋଟ ଦେବେ ୟା ମାଠିଆ ଚିହ୍ନ ଥି ମତେ ଆପଣମାନେ ଜୟଯୁକ୍ତ କରାବେ, ଚିନ୍ତା ଆପଣ କରବେ ଦର୍ଶକ ବନ୍ଧୁ। ହେନ୍ତା ଅନେକ ବିଜଲି ବନ୍ଦ ଯଦି ଆଗାମୀ ଦିନ ଥି ହେବା, ଯଦି ଆପଣମାନେ ଇମାନକେ ଭୋଟ ଦେବେ କହିକିରି। ଆଜ୍ ଆଉ ଗୁଟେ ସମସ୍ୟା ବାହାରିଛେ, ଯେନ୍ତା ଆପଣମାନେ ଦେଖିଥିବେ, ସରଗିପାଲି ପାଖେ 8-10 କିଲୋମିଟର ମାନେ ରେମଣ୍ଡା ଗାଁର ଗୁଟେ ପରିବାରର ଦୁଃଖ ଦୁର୍ଦ୍ଦଶା ବାହାରିଛେ, ମାତ୍ର ସରଗିପାଲିନୁ 8-10 କିଲୋମିଟର ଦୂର। ଭାବୁନ୍, ଚିନ୍ତା କରୁନ୍, ଯଦି ଭସ୍ମା ଆଡ଼ୁ ଯିବେ, ବ୍ରିଜ୍ ଡେଗବେ କି ରେମଣ୍ଡା ଗାଁ ପଲେଇ ଆଉଛେ। ସେ ପରିବାରର ଦୁଃଖ ଦୁର୍ଦ୍ଦଶା ବାହାରିଛେ, ଆପଣମାନେ ନିଶ୍ଚିତ ଭାବରେ ସେ ପେପର ଥି ଯାଇକିରି ପଢ଼ି ପାରନ୍। ଭାବୁନ୍, ଇମାନେ ଯଦି କାମ କର୍ଥିତେ, ଆମର ଇନର୍ ଲୋକର ଲାଗି ବ୍ୟବସ୍ଥାକେ ଯଦି ସୁଦୃଢ଼ କର୍ଥିତେ, ଇ ପ୍ରକାର ସମସ୍ୟାର ସମାଧାନ ମାନେ ଦେଇ ପାରତେ କି ନି? କିନ୍ତୁ ସେମାନେ ଯେହେତୁ ଗତ 15 ବରଷ ହେଲାନ ହାତ ବାନ୍ଧିକିରି ବଏସନ୍, ଆମକେ ସବୁ କିଛି ଭୁଗି ପଡୁଛେ। ଦର୍ଶକ ବନ୍ଧୁ, ଭାବୁନ୍, ଇନେ ଏତ୍କି ଜିନିଷ୍ ରହିଛେ, ଏତ୍କି ରିସୋର୍ସେସ୍ ରହିଛେ, କୋଇଲା ରହିଛେ, ଆପଣଙ୍କର ଲୁହା ରହିଛେ, ହେଲେ ବି ଖଣି ଖଦାନ ଭରପୁର ରହିଛେ ସୁନ୍ଦରଗଡ଼ ଜିଲ୍ଲା ଥି, ହେଲେ ବି ଆମର ଲୋକ୍ ଇନୁ ଦାଦନ ଖଟିକେ ଯାଉଛନ୍। ଏତ୍କି ବଡ଼ ଏମସିଏଲ୍ ମାଇନ୍ସ ଅଛେ, ଫିର୍ ବି ସୁନ୍ଦରଗଡ଼ ସଦର କନଷ୍ଟିଚୁଏନ୍ସି ନି ଲୋକ୍ ଯାଇକିରି ସଦର, ମାନେ ଆପଣଙ୍କର ସୁଦୂରରେ ଯାଇକିରି ଦାଦନ ଖଟୁଛନ୍ ଆଉ ମୃତ୍ୟୁବରଣ କରିକିରି ଆଉଛନ୍। ଭାବୁନ୍, ଚିନ୍ତା କରୁନ୍, ମାନେ କାଣା କରିଛନ୍। ଯଦି ଆଏଜ୍ ଆପଣମାନେ ଇମାନକେ ପ୍ରତ୍ୟାଖ୍ୟାନ ନି କରବେ ଆଉ ମାଠିଆ ଚିହ୍ନାରେ ମତେ ଭୋଟ ନି ଦେବେ, ଇତିହାସ କେଭେ ଆପଣକେ କ୍ଷମା କରବା କେଁ? ଦର୍ଶକ ବନ୍ଧୁ, ଆପଣ ଯେନ୍ ଭୋଟର ଭାଇମାନକେ ମୁଇଁ କହୁଛେଁ, ଆପଣ ଯେନ୍ସି ଦଲର ଥାଉଁ, ଆପଣ କଂଗ୍ରେସର ଥାଉଁ, ବିଜେଡିର ଥାଉଁ, ବିଜେପିର ଥାଉଁ, କିନ୍ତୁ ସୁନ୍ଦରଗଡ଼ିଆ ହିସାବରେ ଆପଣ ଚିନ୍ତା କରୁନ୍, ଯେନ୍ 15 ବରଷ ଏଇ ଆମର ଯୋଗେଶ ଦଦା ଆଉ ଆମର ଏଇ କୁସୁମ ଟେଟେ ବହୁ କାଣା ଦେଇଛନ୍ ଆମକେ, ଚିନ୍ତା କରୁନ୍ ଆପଣମାନେ। ଆପଣ ଭାବୁନ୍, ନିଶ୍ଚିତ ଭାବରେ ଯେନ୍ତାକି ମଦର ପ୍ରାଦୁର୍ଭାବ ବଢ଼ି ଯାଇଛେ, ଯେନ୍ତା ବିଭିନ୍ନ ଦୁର୍ନୀତି ବଢ଼ି ଯାଇଛେ, ରଙ୍ଗାଢ଼ିପା କଥା ମୁଇଁ ବାରମ୍ବାର କହି ଯାଇଛେଁ, ହେଲେ ବି ଆମକେ କିଛି ନି ମିଲି। ଭାବୁନ୍, ବିଭିନ୍ନ ନେତା ଆସୁଛନ୍ ଆଉ ପ୍ରଚାର ପ୍ରସାର କରୁଛନ୍ ବିଭିନ୍ନ ପ୍ରକାର, କିନ୍ତୁ ଆମର୍ ବିଧାୟକ ପ୍ରତିନିଧିମାନେ କାଣା କରିଛନ୍, ସେ ତାର୍ ଲେଖା ଜୋଖା କେଭେ ଦେବେ ଆଉ କାଣା କରବେ କହିକିରି ସେମାନେ ନି କହବାର୍। ପ୍ରଧାନମନ୍ତ୍ରୀ ନାଁ ଥି କିଏ ଭୋଟ ମାଗୁଛେ ତ କିଏ ମୁଖ୍ୟମନ୍ତ୍ରୀ ନାଁ ଥି ଭୋଟ ମାଗୁଛେ। ନୋ ଡାଉଟ୍ ପ୍ରଧାନମନ୍ତ୍ରୀ ବି ଭଲ୍ ଲୋକ୍ ଆନ୍, ଆଉ ମୁଖ୍ୟମନ୍ତ୍ରୀ ବି ଭଲ୍ ଲୋକ୍ ଆନ୍। ମୁଇଁ ତ ଏତ୍କି କହେବି ଯେ ଆମର୍ କୁସୁମ ଟେଟେ ବହୁ ବି ଜଣେ ଭଲ୍, ମାନେ, ବ୍ୟକ୍ତି ବିଶେଷ ଆନ୍, ଆମର୍ ଦଦା ଯୋଗେଶ ସିଂ ବି ଜଣେ ଭଲ୍ ବ୍ୟକ୍ତି ବିଶେଷ ଆନ୍। କିନ୍ତୁ କଥା ହେଲା ଏତ୍କି ଯେ ଆପଣ ବିଧାୟକ ରୂପରେ ଠିକ୍ ନୁହଁ, ତା ବିଧାୟକ ହିସାବରେ ଠିକ୍ କାମ ନି କରି। କାଏଁଯେ କି ଆପଣ ପରହର କଥା ଥି ଉଠ୍ ବସ୍ ହଉଛନ୍, ଇଟା ସାରା ସଂସାର ଜାନିଛେ, ସାରା ସୁନ୍ଦରଗଡ଼ ଜାନିଛେ। ଆମେ ନି ଚାହୁଁ ଯେ ଆମର୍ ଏମଏଲଏ ପରହର କଥା ଥି ଉଠ୍ ବସ୍ ହେବା, ନିଜର ହିସାବରେ କାମ ନି କରେ କହିକିରି। ମୁଇଁ ନି କହେଁ କି କାହାର କଥାରେ ଉଠ୍ ବସ୍ ହଉଛେ, କିନ୍ତୁ କଥାଟା ସତ୍ ଆଏ। ଆପଣ ନି କହେଲେ ବି ସତ୍ ଆଏ, ଆପଣ କହେଲେ ବି ସତ୍ ଆଏ। ଆମେ କେଭେ ନି ଚାହୁଁ ସୁନ୍ଦରଗଡ଼ବାସୀ ଯେ ଗୁଟେ ଏନ୍ତା ଏମଏଲଏ ହଉ, ସୁନ୍ଦରଗଡ଼ ସଦର କନଷ୍ଟିଚୁଏନ୍ସିକେ ଏନ୍ତା ଲୋକ୍ ଲିଡ୍ କରୁ, ଏନ୍ତା ଲୋକ୍ ଯାଇକରି ନେତୃତ୍ୱ ପ୍ରଦାନ କରୁ ବିଧାନସଭା ଥି, ଯିଏ କି ପରହର କଥାରେ ଉଠ୍ ବସ୍ ହେବା। କଦାପି ଆମେ ହେନ୍ତା କଥା ଚିନ୍ତା ନି କରୁଁ। ହେଥିର୍ ଲାଗି ଫେର୍ ଆପଣକେ କହୁଛେଁ, ଆପଣମାନେ ଚିନ୍ତା କରୁନ୍, ଇ ବିଧାୟକ ଯେନ୍ମାନେ ଥିଲେ କାମ ନି କରି, ତାଙ୍କେ ନିଶ୍ଚିତ ଭାବରେ ପ୍ରତ୍ୟାଖ୍ୟାନ କରୁନ୍। ଆଉ ଦେବେନ୍ଦ୍ର କୁମାର ଭିତରିଆକେ ମାଠିଆ ଚିହ୍ନାରେ ଭୋଟ ଦଉନ୍। ଦର୍ଶକ ବନ୍ଧୁ, ଭାବୁନ୍ ଅନେକ କିଛି ପରିବର୍ତ୍ତନ ହେଇପାରିଥିତା ବିଗତ 15 ବରଷ ଥି, ଫିର୍ ଭି ହେ ପରିବର୍ତ୍ତନ କାଁଯେ ନି ହେଇ? ଯେନ୍ ଆମର୍ ବିଧାୟକ ଦୁଇଟା ଥିଲେ, ଆମର୍ ବିଜେଡ଼ିର ଆଉ ଯେନ୍ ଆମର୍ ବିଜେପିର, ଏଖେନ୍ ଯେନ୍ ଯୋଗେଶ ଦଦା କହେଲି ଆଉ କୁସୁମ ଟେଟେ ବହୁ କହେଲି, ଏମାନେ ଯଦି କାମ କରିଥିତେ ଦର୍ଶକ ବନ୍ଧୁ, ଆମକେ ଇ ପ୍ରକାର ଭୁକ୍ତଭୋଗୀ ହେଇ ନି ପଡୁଥିତା। ଭାବୁଁ ତ ଆମର୍ ଗଭର୍ନମେଣ୍ଟ କଲେଜ ଯେନ୍ ସୁନ୍ଦରଗଡ଼ ସରକାରୀ ମହାବିଦ୍ୟାଳୟ, ଯେନ୍ ଆଗରୁ ବି କହିଛେଁ, ପ୍ରାୟ 25-30 ବରଷ ହେଲା ସେନେ ରେଗୁଲାର ପ୍ରିନ୍ସିପାଲ ନିନ, ଆଉ ଷ୍ଟାଫ୍ ବି ସର୍ଟେଜ ଅଛନ୍, ଫିର୍ ବି ମାନେ ଚୁପ୍ ଅଛନ୍, ସେ ସବୁ ମୁଦ୍ଦା ଉପରେ କେଭେ କଥା ନି କହନ୍। ଦର୍ଶକ ବନ୍ଧୁ, ଭାବୁନ୍, ଚିନ୍ତା କରୁନ୍, କେନ୍ତା ଚାଲିଛେ ସୁନ୍ଦରଗଡ଼। ମୁଇଁ ହେଥିର୍ ଲାଗି ଯେତେବେଲେ ନାମାଙ୍କନ ପତ୍ର ଦାଖଲ କଲି, ତାର୍ ଆଘର ଦିନୁ କହେଲି ଯେ ଯଦି ଦମ୍ ଅଛେ ବିଧାୟକ ପ୍ରାର୍ଥୀମାନଙ୍କର ଭିତରେ, ଆପଣଙ୍କର ପାର୍ଟି ଭିତରେ, ହେଲେ ନିଶ୍ଚିତ ଭାବରେ ଗୁଟେ ଜନମଞ୍ଚର ଆୟୋଜନ କରାଯାଉ ଆଉ ଡିବେଟ୍ ହଉ ସବୁ ପ୍ରାର୍ଥୀମାନଙ୍କର ଭିତରେ। ଲୋକ୍ ବି ଦେଖୁନ୍, ଲୋକ୍ ବି କ୍ୱେଶ୍ଚନ୍ ପଚରୁନ୍, ତ ଆପଣ ଜାନିଯିବେ ଯେ କେନ୍ ପ୍ରାର୍ଥୀକେ ଆପଣମାନେ ଭୋଟ ଦେବାର କଥା। ମୁଇଁ ଯାହା ସୋସିଆଲ ମିଡ଼ିଆରେ ଦେଖୁଥିଲି ଯେ ଗୁଟେ ନ୍ୟୁଜ୍ ଚ୍ୟାନେଲ୍ ଗତକାଲି ରାଉରକେଲାରେ ଜନମଞ୍ଚ କରିଥିଲା କହିକିରି, କିନ୍ତୁ ସୁନ୍ଦରଗଡ଼େ ସେ ନ୍ୟୁଜ୍ ଚ୍ୟାନେଲ୍ କାହିଁ ଗଲା? ଇନେ ଜନମଞ୍ଚ କାଁଯେ ନି ହେବାର୍? ନିଶ୍ଚିତ ଭାବରେ ଆପଣ ବି ଜାନୁଛନ୍ ଯେ କାଁଯେ ଇନୁ ଜନମଞ୍ଚନୁ ଲୋକମାନକେ ଦୂରେଇ ଦିଆ ଯାଉଛେ ଆଉ କାଁଯେ ଇନେ ସେଟା ଆୟୋଜନ ନି କରବାର୍। କାଁଯେ କି ଯେନ୍ ଦୁହି ବିଧାୟକର ପୋଲ୍ ପଟ୍ଟିଟା ଖୁଲି ଯିବା, ଯେନ୍ ପୂର୍ବତନ ବିଧାୟକ ମାନେ ଥିଲେ ତାଙ୍କର ପୋଲ୍ ପଟ୍ଟି ଖୁଲି ଯିବା କହିକିରି ନା ଜନମଞ୍ଚ ନି କରବାର୍, କି ଲୋକମାନଙ୍କର କ୍ୱେଶ୍ଚନ୍ ମାନେ ପଚରେ ପାରବେ, ତାଙ୍କେ ସେତ୍କି ସ୍ୱାଧୀନତା ନି ଦେବାର୍। କିନ୍ତୁ ମୁଇଁ ଫେର୍ ଆହ୍ୱାନ କରୁଛେଁ ଯେ ଇନେ ସୁନ୍ଦରଗଡ଼େ ଗୁଟେ ଜନମଞ୍ଚ ଆୟୋଜନ କରାଯାଉ, ସେଟା ଯିଏ ବି ଆୟୋଜନ କରୁ। କିନ୍ତୁ ମୁଇଁ ଜାନୁଛେଁ ଇଟା ଆଶା କ୍ଷୀଣ ଆଏ, ଫିର୍ ଭି ମୁଇଁ ଆହ୍ୱାନ କରୁଛେଁ, କାଏଁଯେ କି ତାଙ୍କେ ଡର୍ ଅଛେ, ସେମାନେ ନି ଜିତନ୍ତ କହିକିରି। ନିଶ୍ଚିତ ଭାବରେ ଆମେ ଆଗାମୀ ଦିନ ଥି ପରିବର୍ତ୍ତନ ଆନମା, ଆମେ ହିଁ ଜିତମା। ଦର୍ଶକ ବନ୍ଧୁ, ଆପଣମାନେ ବିଶ୍ୱାସ କରୁନ୍, ଯାହା ଆଇବି ରିପୋର୍ଟ କହୁଛେ, ଯାହା ବିଭିନ୍ନ ସଂସ୍ଥାର ରିପୋର୍ଟ କହୁଛେ, ବିଜେଡି ଆଉ ବିଜେପିର ମାନେ ପରିସ୍ଥିତିଟା ଡାମାଡୋଲ ଆଏ। ଗତ ଥର ଆପଣଙ୍କର ମନେ ଥିବା ଯେ ପ୍ରଧାନମନ୍ତ୍ରୀ ଇନାକେ ଭୋଟ ପ୍ରଚାର କରି ଆଇଥିଲେ, ଆଉ ପ୍ରଧାନମନ୍ତ୍ରୀ ଏନ୍ତା ଜାଗେ ଭୋଟ ପ୍ରଚାର କରି ଯିସନ୍, ଯେନେ କି ପ୍ରାର୍ଥୀ ଜିତବାର ମାନେ ସିଓର ଥିସି। ଯେନ୍ତା କି ଗତ ଥର ପ୍ରଧାନମନ୍ତ୍ରୀ ନିର୍ବାଚନ ପ୍ରଚାର କରି ଆଇଥିଲେ, ଆଉ ବିଜେପିର ବିଧାୟକ ଜିତଲେ କୁସୁମ ଟେଟେ ମହୋଦୟା, ଆଉ ଆପଣଙ୍କର ସାଂସଦ ଜିତଲେ ଜୁଏଲ ଓରାମ ମହୋଦୟ। କିନ୍ତୁ ଏଖେନ୍ ଦେଖୁନ୍, ଏଖେନ୍ ନି ଆସବାର୍, କାଏଁଯେ କି ସ୍ଥିତି ଡାମାଡୋଲ ଅଛେ। ଇନେ ଭାବୁନ୍, ମୁଖ୍ୟମନ୍ତ୍ରୀ ନି ଆସେ, ଆମର ପାଣ୍ଡିଆନ ଆଜ୍ଞା ଆସଲେ। ତାଙ୍କର୍ ନେ ବି ରିପୋର୍ଟ ଅଛେ ଯେ ଇନେ ବିଜେପି ବିଧାୟକ, ସରି, ବିଜେଡି ବିଧାୟକ ଦୁର୍ବଳ ଅଛନ୍, ହେଥିଲାଗି ତାଙ୍କର୍ ହିସାବରେ ସେ ପ୍ରଚାର କରି ଆଇଲେ। ଆପଣ କାଲି ଦେଖିଥିବେ, ମାର୍କ କରିଥିବେ, ଯେନ୍ ଗାଡ଼ି ସବୁ ବୁଲୁଥିଲା, ସେଥିରେ ତିନି ଜଣଙ୍କର ଫଟୋ ଅଛେ। ଦର୍ଶକ ବନ୍ଧୁ, ଆପଣଙ୍କର ମାନ୍ୟବର ମୁଖ୍ୟମନ୍ତ୍ରୀ, ଆମର ପାଣ୍ଡିଆନ ଆଜ୍ଞା, ଆଉ ଯେନ୍ ଆମର ବବି ଭାଇ, ସେ ବବି ଦାସ, ତାଙ୍କର ଫଟୋ ଅଛେ। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ତିନି ଜଣ ଭଲ୍ ନେତା, ଜଣେ ଅଫିସର ନୁ ନେତା ହେଇଛନ୍, କିନ୍ତୁ ନିଶ୍ଚିତ ଭାବରେ ଏଖେନ୍ ଯାହା ପରିସ୍ଥିତି ଲାଗୁଛେ ଯେ ଆଗାମୀ ଦିନ ଥି ବିଜେଡିର ବି ମୁଖ୍ୟମନ୍ତ୍ରୀ କିଏ ହେବା, କାହିଁକି ତିନିଟା ନେତା ଛାଡ଼ିଦେଲେ 4 ନମ୍ବର ନେତା ଆପଣମାନେ ଜାନୁଥିବେ ନିନ, କାହିଁକି ବିଜେଡିରେ ବି ଅଫିସର ରାଜ ଚାଲସି। ଆପଣମାନେ ଜାନୁଛନ୍ ଯେନ୍ତା ଆମର ଇଏ ରାଜ୍ୟରେ ଅଫିସର ରାଜ ଚାଲିଛେ, ଆମର ସେ ଅଫିସର ରାଜର ସମସ୍ତେ ଭୁକ୍ତଭୋଗୀ ହଉଛନ୍। ଆପଣ ଭାବୁନ୍ ଯେ ବିଜେଡିରେ ଆପଣ ମନ୍ତ୍ରୀ ହେଇଗଲେ ବି ଆପଣଙ୍କର ସେତ୍କି ସତ୍ତା ନିନ କି ସେତ୍କି ପହଞ୍ଚ ନିନ ଯେ ଆପଣ ମୁଖ୍ୟମନ୍ତ୍ରୀକେ ଯାଇକିରି କିଛି କହେବେ। ଆପଣ ପାୱାରଲେସ୍, ମାନେ ଆପଣଙ୍କର ବିଧାୟକ, ସରି, ମନ୍ତ୍ରୀ ହେଲେ ବି। ଆଉ ସାମାନ୍ୟ ବିଧାୟକର କଥା ବି ତ ଛାଡ଼ି ଦିଅନ୍ତୁ, ଆପଣ ଯଦି ଇନୁ ବିଧାୟକ ବି ପଠାବେ ହେଲେ ତାର ସ୍ଥିତିଟା ଆପଣ ଜାଣିଛନ୍, କାଏଁଯେ କି ଯେନ୍ ପାର୍ଟିରେ ଆପଣଙ୍କର ମନ୍ତ୍ରୀର କିଛି ରୋଲ୍ ନିନ, ସେନେ ବିଧାୟକ ମାନକେ ତ ଛାଡ଼ି ହିଁ ଦଉନ୍, କିଏ ପଚରାଏ? ହେଥିର୍ ଲାଗି ଦର୍ଶକ ବନ୍ଧୁ, ଚିନ୍ତା କରୁନ୍, କାହାକେ ଆପଣମାନେ ଭୋଟ ଦେବେ। ଆମେ ନିଶ୍ଚିତ ଭାବରେ ପରିବର୍ତ୍ତନ କରିପାରମା ଦର୍ଶକ ବନ୍ଧୁ, କାଏଁଯେ କି ସମ୍ବିଧାନ ଆମକେ ସମୟ ଦେଇଛେ, ମୌକା ଦେଇଛେ ଯେ ଆମେ ପରିବର୍ତ୍ତନ ଆନମା ଭୋଟ ଦେଇକିରି। ନିଶ୍ଚିତ ଭାବରେ ଆଗାମୀ ଦିନ ଥି ଆପଣମାନେ ପରିବର୍ତ୍ତନ ଆନୁତ୍ ଆଉ ମାଠିଆ ଚିହ୍ନାରେ ମତେ ଦେବେନ୍ଦ୍ର କୁମାର ଭିତ୍ରିଆକେ ବହୁତ ମାତ୍ରାରେ ଭୋଟ ଦଉତ୍। ଆପଣ ଆଉ ମୁଇଁ ମିଶିକିରି ନିଶ୍ଚିତ ଭାବରେ ପରିବର୍ତ୍ତନ ଆନମା। ଇ ଯେନ୍ ଦୁଇ ବିଧାୟକ 15 ବରଷ କାମ ନି କରି, ତାର ଉଚିତ ଜବାବ ଦେମା। ନିଶ୍ଚିତ ଭାବରେ ସରକାର ହେଇଥାଇପାରେ ଭଲ୍, କିନ୍ତୁ ଆମେ ଯେହେତୁ ଲୋକାଲ ଲୋକ୍, ଆମେ ଲୋକାଲ ଏରିଆର ଉନ୍ନତି ଚାହେମା। ନିଶ୍ଚିତ ଭାବରେ ସେଥିର୍ଲାଗି ମତେ ଭୋଟ ଦଉତ୍, ଦେବେନ୍ଦ୍ର କୁମାର ଭିତ୍ରିଆକେ ମାଠିଆ ଚିହ୍ନାରେ ବିପୁଳ ମାତ୍ରାରେ ଭୋଟ ଦଉତ୍, ଘରୁ ବାହାରୁତ୍। ଆଉ ସତ୍ କଥାକେ ଆମକେ ଜିତେଇ ପଡ଼ବା ଦର୍ଶକ ବନ୍ଧୁ, ମାଠିଆ ଚିହ୍ନାକେ ଜିତେଇ ପଡ଼ବା। ନି ହେଲେ ଇମାନେ ଫେର୍ ଶୋଷଣ କରବେ, ମାନେ ଆଗାମୀ 5 ବରଷ ଲାଗି। ଚିନ୍ତା କରୁତ୍ ଆଉ ଭୋଟ ଦଉତ୍ ମତେ ଦେବେନ୍ଦ୍ର କୁମାର ଭିତ୍ରିଆକେ ମାଠିଆ ଚିହ୍ନାରେ। ମୋର୍ ଭିଡ଼ିଓ ସବୁ ଯଦି ଭଲ୍ ଲାଗୁଛେ ତେକେ ବହୁତ ମାତ୍ରାରେ ସେୟାର କରୁନ୍, ଫେସବୁକ୍ ଭିଡ଼ିଓକେ ବି ସେୟାର କରୁନ୍, ୟୁଟ୍ୟୁବ୍ ଭିଡ଼ିଓକେ ବି ସେୟାର କରୁନ୍। ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ବହୁତ ମାତ୍ରାରେ ହ୍ୱାଟ୍ସଅପ୍ ମାଧ୍ୟମରେ ଚିତ ପରିଚିତ ଲୋକକେ ପଠଉନ୍ ଦର୍ଶକ ବନ୍ଧୁ। ଆଉ ଯେନ୍ ମତେ ଆର୍ଥିକ ସହାୟତା ଯଦି କରିକେ ଚାହୁଁଛନ୍, ନିର୍ବାଚନ ଲାଗି ପଇସା ଦରକାର, 2-4 ଦିନ ଅଛେ, ହେଲେ ନିଶ୍ଚିତ ଭାବରେ ଆପଣମାନେ ମତେ ସହ ଯୋଗାଯୋଗ କରିପାରନ୍। ଆଉ ଯଦି ଫେର୍ ଭି ସମର୍ଥନ ଆପଣ କରିକେ ଚାହୁଁଛନ୍ କୌଣସି ପ୍ରକାରେ, ଆପଣ ବିଜେଡ଼ିରେ ଥାଉନ୍, ବିଜେପିରେ ଥାଉନ୍ କି କଂଗ୍ରେସରେ ଥାଉନ୍ ୟା କୌଣସି ଦଳରେ ଥାଉନ୍, ସୁନ୍ଦରଗଡ଼ିଆ ହିସାବରେ ମତେ ସହଯୋଗ କରିକେ ଚାହୁଁଛନ୍ ହେଲେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।